ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ନାଇଟ୍ କହେମି କି ଗୁଡ୍ ମର୍ଣ୍ଣିଂ କହେମି, ମୁଇଁ ନିଜେ ବି ନାଇଁ ଜାଣି। ଆଉ ଏଟା ରାତି 1 ବାଜଲାନ, ଦେଖୁନ୍, 1 ବାଜବା ଆଉ 20 ମିନିଟ୍ ଅଛେ ଦେଖ। ଆଉ ମୋର୍ ପିଲା ଶୁଇବାର୍ ନାଇଁ, କେନ୍ତା ହଇରାଣ କରୁଛେ ଦେଖ, ପୁରା ନିକା ଜିନା ହାରାମ କରିଦଉଛେ। ଦିନ ବେଳେ ବି ଟିକେ ଶୁଏଇ ନାଇଁ ଦେବାର୍, ଆଉ ରାତିରେ ବି ଶୁଏ। ମୁଇଁ ତ ଛାଡ଼, ଯାହା ହେଲେ ବି ଘରେ ରହୁଛେ, ମିନିଟେ 2 ମିନିଟ୍ ଯାହା ହେଲେ ଖଟ୍ରେ ଟିକେ ଉଣ୍ଡି ପାରୁଛେ। ମୋର୍ ହଜବେଣ୍ଡ ସକାଳ 9ଟାରେ ଯିବେ ଦୁକାନ ଯେ 2 ବଜେ ଆସବେ, ଖାଇ ଦେଇକରି ଫେର୍ ଯିବେ ଯେ ସନ୍ଧ୍ୟା, ରାତି ଆଇଲା ବେଲେ 10ଟା ବାଜି ଯାଉଛେ। ଟିକେ ବି ଦିନ ସାରା ରେଷ୍ଟ ନାଇଁ, ଚେୟାରରେ ବସି ବସି ଠିଆ ହେଇ ତାଙ୍କର୍ ଦିନ ଯାଉଛେ। ଟିକେ ଆସଲେ ଟିକେ ଶୁଇମି ବୋଲେ ନି କାହିଁ ଶୁଏଇ ଦେବାର୍ ନାଇଁ କିଛି ନାଇଁ, ମତେ ବେଶୀ ଖରାପ ଲାଗୁଛେ ଟିକେ। ସେମାନେ ସଫିସିଏଣ୍ଟ ନିହାତିରୁ ନିହାତି 6-7 ଘଣ୍ଟା ଶୁଇବା କଥା, ଲେକିନ୍ ସେ ଶୁଏଇ ହିଁ ଦେବାର୍ ନାଇଁ ବାବୁ। ଶୁଇଲେ ନିକେ ଆସିକରି ଯାଏଁରେ ପାରିଲେ ତାହିଁରେ ପିଟୁଛି, କେତେବେଳେ ଚପଲରେ ପିଟୁଛି, କେତେବେଳେ ହାତରେ ପିଟୁଛି, କେତେବେଳେ କାହିଁ ଗାଡ଼ିରେ ପିଟୁଛି, କେତେବେଳେ କମ୍ପାସରେ ପିଟୁଛେ, ଏନ୍ତା କରୁଛେ ଇଏ। ଆଉ ସ୍ନେହା ନିହା ତ ଶୁଇଲେ ନ, ଇଏ ଶୁଇବାର୍ ନାଇଁ କିଛି ନାଇଁ, ମତେ ବି ଶୁଏଇ ଦେବାର୍ ନାଇଁ କି ତାଙ୍କେ ବି ଶୁଏଇ ଦେବାର୍ ନାଇଁ। ତ ଏଇଟା ଫେର୍ ସେଠି ବେଶୀ ଡିଷ୍ଟର୍ବ କରୁଥିଲା ପୁତଲୁକେ, ବାର ବାର ଯାଇକିରି ମୁହେଁ ପିଟୁଥିଲା କିନି, ତ ଆମେ ଏଇ ରୁମ୍ରେ ଫେର୍ ଏଇଟା ଅଛୁ। ଆଉ ଇଏ ଏଠି ହେଲେ ଯାତ୍ରା କରୁ ଆଉ କାଁ କର୍ମା, ପୁରା ନିଦ୍ ନାଇଁ, ପୁରା ଏକ୍ସେସ୍ଟ ଲାଗୁଥିଲା, ପୁରା କୁହ ନାଇଁନ, ନିଦ୍ ଏନ୍ତା ଲାଗୁଥିଲା ଯେ ଏତେ ବଦମାସି ଯେ କୁହ ନାଇଁନ। ମତେ ନିଦ୍ ଲାଗୁଛେ ବୋଲେ ନିକା ମତେ ଖାଲି ରାଗ ଲାଗୁଛେ। ମତେ ନିଦ୍ ଲାଗଲେ ନିକା ମତେ ଖାଲି କାଏଁ ଯେ ଚିଡ଼ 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 ଲାଗ୍ସି। ମୋର୍ ଇଟା ଗୁଟେ ଆଦତ୍। ମତେ ନିଦ୍ ଲାଗଲେ ନିକା ଡିଷ୍ଟର୍ବ ନାଇଁ ହେବା। 1 ବାଜବା ଆଉ 15 ମିନିଟ୍। ହଁ? ହଏ ଗୋ, କାଁ କରବ? ଯୋ ଭିତରେ ହେଲେ ଶୁଇବ ତମେ? ନାଇଁ, ନାଇଁ ଲାଗେ। ରାତି 1 ବାଜଲାଣି, ଶୁଇବାର ନାଇଁ ପିଲା। ଭଗବାନ, ଛୁଆ କି ମହାପୁରୁଷ ଛୁଆ ଆମେ ନାଇଁ ଜାଣବାର୍। ରାତି 1 ବାଜଲାନ, ଫେର୍ ବି ନିଦ୍ ନାଇଁ ଲାଗ୍ବା। ତ ଯେତେ ଶୁଏଲେ ଲାଇଟ୍ ପୁରା ଅଫ୍ କରା ହେଇଛି ଶୁଇବାର୍ ଲାଗି, ଫେର୍ ବି ସେ ଶୁଇବାର୍ ନାଇଁ କିଛି। ଫୋନ୍ ଆଇଲାନ ରାତି 1 ବଜେ, କିଏ ଫୋନ୍ କଲା ଯେ କିଏ ଜାନବା। କାଟାଟା। ରାତି 1 ବଜେ ଫୋନ୍ ଆସୁଛି। ଆଖି ମାନେ ଅନେଇ ନାଇଁ ହେବାନ, ଦିନ ସାରା ଶୁଇ ନାଇଁ ହେବାର୍, ତାର୍ ଲାଗି ବୋଲିକରି କାମ ଚକରରେ, ତାର୍ ଚକରରେ ଶୁଇ ନାଇଁ ହେବାର୍। ଫେର୍ ରାତି 1 ବାଜଲାନ ବି ଶୁଇ ନାଇଁ ଦେବା। ମୁଇଁ ତ ଶୁଇବା ନାଇଁ, ଶୁଇବା ନାଇଁ, ସେ ତାର୍ ବାପା ବି ଶୁଇ ନାଇଁ ଦେବା। ତାଙ୍କେ ଫେର୍ ଯାଇକରି ଉଠି ଉଠି, ମାନେ ଯାଇକରି ପିଟି ପିଟି ଉଠି। ଦେଖ, ଯାତ୍ରା କରୁଛି। ଭିତରେ ବେଶୀ ହଇରାଣ କଲା ଯେ ଫେର୍ ଏଇନା ଆସି। ଦେଖ, ଭଲ୍ କରି ଦେଖ, ରାତି 1 ବଜେ ତକ୍ ଚେତୁଛି। କାର ଘର ଛୁଆ ମାନେ ରାତି 1 ବଜେ ଯେତେ ଲାଇଟ୍ ଅଫ୍ କର, ଯାହା ବି କର, ବିଲକୁଲ ନାଇଁ ଶୁଇବା, ଯେତେ ଚେଷ୍ଟା କର ନାଇଁ ଶୁଇବା। ସେ ବି ଟିକେ ଶୁଇ ନାଇଁ ପାରେ, ଏଇ ତାର ଚକ୍କର। ଶୁଇଥିଲେ ଯାଇକି ନିକା ମୁହେଁ ମୁହେଁ ପିଟୁଛି ଫେର୍। କାହାରେ ପିଟୁଥିଲା ଦେଖ ଏଇଠି। ଏଥିରେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣ ସମସ୍ତେ? ମସ୍ତରେ ଥିବେ, ସ୍ୱସ୍ଥରେ ଥିବେ ଆଉ ବଢ଼ିଆ ଥିବେ। ମୁଇଁ ପିଙ୍କି, ପିଙ୍କି ଅଲ୍ ଟାଇମ୍ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେ। ଚାଲ ଆଜି ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ଆଉ ଆଜି ତ ହେଇଗଲାନ ବୋଧେ ସୋମବାର। Blue, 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 blue. ଆଉ ସକାଳର କାମ ଦାମ ଅଧାରୁ ଅଧିକ ସରିଗଲାନ। ଆଉ ମୁଇଁ କିଛି ତ ଖାଇବାର ନାଇଁ ତାଲ୍, ଗାଧି ଗୁଧା କରି ଆସିକରି ବୋଲେ ରନ୍ଧା ରୁନ୍ଧି ଏନ୍ତା ଚାଲିଛେ, ଆଉ ସରଲାନ, ଅଧା ବି ଅଧା ନାଇଁ ସରବାର ତାଲ୍। ଆଉ ମୁଇଁ ଜାଣିଛନ୍ ସବୁଥିରେ ସକାଳେ କାଣା କରସି? ଟିକେ କ୍ଷୀର ପିଉସନ୍ ୟା ଫିର୍ ଗରମ ଚା ପିଉସନ୍? ଚା ତ ନାଇଁ ପିବାର, ବହୁତ ଦିନ ହେଲାନ, ଆଉ ବିସ୍କିଟ ଖାଇଦେସି, ଆଉ କିଛି ନାଇଁ। ତାପରେ ଫେର୍ ରନ୍ଧା ବଢା କରମି। ଆଉ ଆଜି ଭାବୁଛୁ ମିଠା ମାନେ ଅଛି ଫ୍ରିଜରେ ବହୁତଟି, ତ କମ୍ପିଟିସନ କରିକରି ଖାଇଲେ ନାଇଁ ଜଲ୍ଦି ସରିଯିବା। ତ ମିଠା ଚ୍ୟାଲେଞ୍ଜଟେ ହେବା, ହେଲେ ସ୍ନେହା ତ ମିଠା ବିଲକୁଲ ଛୁଏଁ ବି ନାଇଁ। ତ ପୁତଲୁ ଆଉ ମୁଇଁ କରି ମିଠା ଚ୍ୟାଲେଞ୍ଜ କରମୁ। ଆଉ ପୁତଲୁ ବେଶୀ ପସନ୍ଦ ମିଠା, ତ ଯେତେ ଦୂର ଆଶା କି ସେ ଜିତି ଯାଇପାରେ। ମିଠା ସେ ଆକ୍ଚୁଆଲି ଆଗରୁ ଖାଇ ସାରିଲାନ, ମୁଇଁ ଗୁଟେ ବି ନାଇଁ ଖାଇଥାଏ, ମତେ ଭଲ ଲାଗୁଥିଲା। ତ ଭାବୁଛେଁ ଚ୍ୟାଲେଞ୍ଜ କଲେ ସରିଯିବା। ବାକି ମୁଇଁ ସାରମି, ତମେ ନାଇଁ ସାରି ପାର। ଟିକେ ବିସ୍କିଟ୍ ଖାଇ। ସାବାସି ଦଉଛେ। ଟିକେ ମନ ଅଧା ବୁଦ୍ଧି ଚୁରେଇ ନିଅ। ଆଜି ଟିକେ ମୋର୍ ବାବଦରେ, ମୋର୍ ଫ୍ୟାମିଲି ବାବଦରେ ଟିକେ କଥା ହମା ଆଜି, ଯେନ୍ତା କି ମାଇ ଫାର୍ଷ୍ଟ ବ୍ଲଗ। ସେନ୍ତା। ମୁଇଁ କାଣା କରସି, ମୁଇଁ କେନର୍, ମୁଇଁ କେନେ ରହୁଛେଁ, ଆମର୍ ଛୁଆ କେତେଟା, ଆମର୍ ହଜବେଣ୍ଡ କାଣା କରସନ୍, ମୋର୍ ନାଁ କାଣା। ଆଜି ଗୁଟେ ନ୍ୟୁ ବ୍ଲଗ ଷ୍ଟାର୍ଟ କର୍ମା। ମମି ନାଁ ତ ମିକି ମାଉସ ଏନ୍ତା କି। ତ ଚାଲ, ଭିଡିଓଟା କଣ୍ଟିନ୍ୟୁ କର୍ମା ଆଜି। ଆଶା କରୁଛେଁ ଆପଣମାନକେ ଭିଡିଓଟା ଭଲ୍ ଲାଗବା। ତ ଚାଲ, ଆଜି ନ୍ୟୁ ବ୍ଲଗକେ ଇନୁ ଷ୍ଟାର୍ଟ କର୍ମା, ନ୍ୟୁ ଫାର୍ଷ୍ଟ ବ୍ଲଗ ମୋର୍। ଆଉ ଏବେ ତକ୍ ଯେନ୍ ମାନେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରି ଦେଖୁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବେ, କି ମାନେ ନ୍ୟୁ ନ୍ୟୁ ଭିଡିଓର ନୋଟିଫିକେସନ ଜଲଦି ସେ ଜଲଦି ପାଇଯିବେ। ଆଉ ଟିକେ ଘଣ୍ଟିକେ ବି ଟିକେ ବଜେଇ ଦେବେ, ଟିନ୍ ଟିନା ଟିନ୍ ଟିନ୍। ଭଲ୍ ଲାଗଲେ ଲାଇକ୍ ଟେ କରିବେ, ଆଉ ଯଦି କିଛି ଭୁଲ ଭାଲ ହେଇଯିବା ଭିଡିଓ ଭିତରେ, ତ ପ୍ଲିଜ୍ ମାଫ କରିଦେବେ। ଚାଲ ଫେର୍ ଭିଡିଓକେ ଏନ୍ଜୟ କର୍ମା ଫୁଲ୍। ମୁଇଁ କାଣା ରାନ୍ଧମି ଆଜି ନାଇଁ ଭାବବାର୍ ତ। ଆଉ ମୋର୍ ହଜବେଣ୍ଡ ତ କହୁଥିଲେ, କାଲି ଯେନ୍ ଆଣିଥିଲେ ମାଛ୍ ନେଇକା ଥିଲା, ତ ମାଛ୍ କରିଦେମି ତାଙ୍କର୍ ଲାଗି। ତତେ ଆଜି ଖୁରିରେ ଖୁରିଏ ଭାତ ଦେମି, ଆଉ ନାଇଁ ଦେନ। हैं? ये तो नाइंसाफी है। ଭିଡିଓଟା ଫେର୍ ଷ୍ଟାର୍ଟ କର୍ମା, ଚ୍ୟାଲେଞ୍ଜ ଷ୍ଟାର୍ଟ। ହେଁ? ମିଠା ମାନେ ସରବାର ନାଇଁ, ତ ନାଇଁ ସରବାର ଉପାୟ କାଁ କର୍ମା ଆଉ? ମାମା। ଦୁଇଟା ଫାଳେ, ଦୁଇଟା ଫାଳେ ଲେଖା ଅଛି, ଆଉ ବେଶୀ ବି ତ ଖାଇବାଟା ମୁସ୍କିଲ ହେଇଯିବା। ଏଟା ବି ଏନ୍ତା କେଡ଼େ କେଡ଼େଟା ଅଛି, କେଡ଼େ କେଡ଼େଟା ତ ଦୁଇଟା ବି ଅଛି, ମୁସ୍କିଲ। ଚାଲ ଫିର୍ ଷ୍ଟାର୍ଟ। Do not hurry. ବହୁତ ଥଣ୍ଡା ଅଛେ। କେନ୍ତା ନାଇଁ କର, ଟିକେ ଧୀରେ ଖାଇଦିଅ। ଭଲ ଲାଗୁଛେ। ମୁଁ ତ ସାରମି, ସାରମି। ଗାଇ କେନ୍ତା ଚାବସି? ଖାଇ ଖାଇ ନାଇଁ ପାରୁ ଯେ। ଏ ଫାଳେ ଖାଇ ନହେଲେ। ଦୁଇଟା ବି ଖାତେ ଲଡୁ ମଡୁ। ଯେ ଲେଜି ସେଇଟା ଖାଇବା। ନାହେଲେ ଡବା ସାଙ୍ଗେ ଖା। ନା, ଏଇଟା ଦେ ଦେ ନାହେଲେ। ମତେ କିଛି ଦେବାର ନାଇଁ, କିଛି ଦେବାର ନାଇଁ ନା। ନେ ଖା। ନିଜେ ଖାଇକି ରଖି ରଖି ସବୁ ଖାଇବି। ଲେଜି, ଲେଜି, ଲୋଜର, ଲୋଜର। ଲୋଜର ବି ସବୁ ଖାଇକି ଦେବି। ଖାଲି କାଁ ଆମ ସାଙ୍ଗେ ଟିକେ ନାଇଁ ପାରିଲ। କିଏ ବନେଇଥିବା ଭିଡିଓ? ହ୍ୟାଲୋ। ତ ମିଠା ଖାଇଲୁ, ଦୁଇଟା ମିଠା ଫାଳେ ଗୁଟେ ଖାଇଲା ବେଳକୁ ମୁସ୍କିଲ ହେଇଗଲା ପୁରା। ତ ପୁତଲୁକୁ ଟିକେ ଏଟା ମଜା କରୁଥିଲେ, ତୁଇ ଖାଇ ନାଇଁ ପାରବୁ, ଦେଇ ଦେ, ଦେଇ ଦେ ବୋଲୁଥିଲେ, ଲେକିନ୍ ମତେ ଆଉ ଇଚ୍ଛା ନାଇଁ ଖାଇବାର। ଆଉ ଏଟା ମାଛ୍ ତରକାରୀ ଦେଖୁନ୍ କରିଛେ, ଆଉ ବଢ଼ିଆ କଲର୍ ହେଇଥିଲା, ଆଉ ବଢ଼ିଆ ବି ଟେଷ୍ଟ ଥିଲା। ମୋର୍ ହଜବେଣ୍ଡ କହୁଥିଲେ ବଢ଼ିଆ ଲାଗୁଥିଲା ବୋଲି। ତ ଚାଲ ଫିର୍ ଖାଇବା ପିଇବା କରିକି ରାତିରେ ଫେର୍ ଭେଟୁଛେଁ ଆପଣଙ୍କ ସାଙ୍ଗେ। ସନ୍ଧ୍ୟାରେ ଭେଟମା, ଟିକେ କଥାବାର୍ତ୍ତା ହେମା। ଆଉ ଏଟା ନିକା ସନ୍ଧ୍ୟା ଟାଇମ୍, ଯେନ୍ଟା କି 7:30 ବାଜି ଯାଇଥିଲାନ। ଆଉ ଏଟା ସବୁଦିନ ତ ଜାଣିଛନ୍, କ୍ଷୀର ପିଇବା ଲାଗି ଆସନ୍ ଘରକେ। ତ ଏଟା ମିକ୍ସଚର୍ ଟିକେ ଆଉ ବିସ୍କିଟ୍ ଟିକେ ଏଟା ଖାଉଛନ୍। ଆଉ ଗରମ ଗରମ କ୍ଷୀର ଦେଇଛନ୍। ଏଟା ପରିବା ନେଇକରି ଆସିଛନ୍, ମୂଳା ତାଙ୍କର ଫେଭରେଟ୍ ଜିନିଷ୍, ଆଉ ମଟର ଏଟା ନେଇକରି ଆସିଛନ୍, ଆଉ କାଣା କିଟା ଆଳୁ। ତ ଏଟା ଆଣିକିରି ରଖିଦେଲେ, ବିସ୍କିଟ୍ ଆଉ କ୍ଷୀର ଟିକେ, ମିକ୍ସଚର୍ ଟିକେ ଏଟା ଖାଇ ଦେଇକିରି ନିକା ଏଟା ଫେର୍ ଯିବେ ବାହାରି ଏବେ। ଯିବେ ଯେ ଫେର୍ କେତେବେଳେ ଆଇବେ ଯେ। ଧୀରେ ଧୀରେ ଯିବ ଫେର୍। ଶୁଣୁଛ କାଁ? ହଇଗ ବଲ ଫେର୍। ବାବୁ ଏଜେ ଗଲାନ ଦେଖ। ଆଉ ବାବୁ ନିକା ଏଟା ଦୌଡ଼ି ଦୌଡ଼ି ଯାଉଛେ, ଗାଡ଼ିରେ ବସି ପଡୁଛେ, ତ ସେ ମତେ କହୁଛନ୍ କି ନେଇକିରି ଯ, ଫେର୍ କାନ୍ଦବା ନାଇଁ ତ ଫେର୍ ବୋଲୁଛନ୍। ଆଉ ଏଟା ସେ ପଳେଇବେ ଫେର୍, ଆରୁ ଗାଡ଼ି ବେକ୍ କଲେ ନ ତ ଯିବେ। ତ ସେ ଯାଇ ସାରିଲା ପରେ ଚାଲ ଆମେ ବସମା, ଟିକେ କଥାବାର୍ତ୍ତା ହେମା। ହ୍ୟାଲୋ, ଗୁଡ୍ ଇଭିନିଂ। ମୁଇଁ ଡାଲି ବସେଇଛେଁ, ହେଲେ ନିକେ ଆମର ପ୍ରେସର କୁକର ସିଟି ନାଇଁ ଆସବାର, କାଏଁ ଯେ କିଏ ଜାନ। ମୋର ଇଣ୍ଡକ୍ସନ ଆଜି କାଁ ହେଲା ଯେ ଚାଲବାର ନାଇଁ, ତ ମୁଇଁ ଗ୍ୟାସରେ ଆଜି ଦିନ କରୁଛେଁ। ତ ମୁଇଁ ଦେଖସି ନି କାଏଁ ଯେ ସିଟି ନାଇଁ। ଡାଲି ନିକା ସିଟି ନାଇଁ ଆସିକିରି ବି ହେଇଗଲା, ବଢିଆ ହେଇଛି। ଆଉ ଡାଲି ତ ବୋଲେ ଡାଲି ଫ୍ରାଏ କରମି, ଆଉ କାଣା କି ଅଟା ଚଟକି ଦେଲି ନ, ରୁଟି ବନେଇମି। ରୁଟି ବନେଇମି ଆଉ କାଣା କାଣା କରମି। ଆଉ ମୋର୍ ହଜବେଣ୍ଡ ତ ଆଜି ଘରେ ନାଇଁ ଖାନ୍, ସେ ବାହାରେ ଖାଇକିରି ଆସବେ, ଗୁଟେ ଜାଗାକେ ଯାଇଛନ୍। ତ ଆମେ ଯେନ୍ ଖାଇମୁ, ବାବୁ ତ ରୁଟି ଗୁଟେ ନ ଖାଇସି, ଶୁଖା ରୁଟି ଯେନ୍ଟା କି କ୍ଷୀର ସାଙ୍ଗେ ଖାଇସି। ବିସ୍କିଟ ଖାଇଦେଲେ ମୋର୍ ଛୁଆମାନେ ଆଉ ଡବାକେ ବାହାରେ ଖୁଲିକିରି ପକେଇ ଦେଇଛନ୍। ତ ମୋର୍ ହଜବେଣ୍ଡ ତ ବାହାରେ ଖାଇକିରି ଆସବେ ବୋଲେ ଆମର୍ ଲାଗି ଖାଲି ରୁଟି ଟିକେ ବନାମି, ଡାଲି ଫ୍ରାଏ ଟିକେ କରିଦେମି ଆଉ କାଣା କରମି। ଆଉ ମଟର ଚଣା ଆଣିଥିଲେ ମୋର୍ ହଜବେଣ୍ଡ ଯେ ନିକା, ଏଟାକେ ଛଡ଼େଇକିରି ରଖି ଦଉଛନ୍। ଆଉ ଯେତେବେଳେ ରାନ୍ଧମି ନିକା, ସେତିକି ବେଳେ ରାନ୍ଧମି, ଆଉ କେତେ ସେଇ ରାନ୍ଧଲା ଟାଇମରେ ଫେର୍ ଛଡ଼ଉଥିମି ଘଣ୍ଟା ଘଣ୍ଟା ବସିକିରି। ସ୍ନେହା ବସିକିରି ଭିଡ଼ିଓ ଦେଖୁଛନ୍ ସେମାନେ ଲ୍ୟାପଟପରେ, ତ ସ୍ନେହା ପୁତଲୁ କରି ଛଡ଼େଇ ଦେଲେ, ଟାଇମ୍ ପାସ୍ ହେଇଗଲା, ଆରାମସେ ଛଡ଼େଇ ଦେଲେ, ସବୁ ସରିଗଲା। ଗୁଟେ ଗୁଟେ ପୁତଲୁ ଛଡ଼ଉଛେ, ବେଶୀ ନାଇଁ ଛଡ଼େଇବାର ଯେ, ସ୍ନେହା କହୁଛି ପୁତଲୁ ନାଇଁ ଛଡ଼େଇବାର ମମି ବୋଲୁଛେ। ତ କାଣା ଟିକେ କଥା ହେମା ଆଜି। ପୁତଲୁ ନାଚୁଛି ନାଗିନ। ନାଗିନ, ନାଗିନ। ତାର ସବୁବେଳେ ଘରେ କମେଡି ତାର ଲାଗିଛେ, ଦିନ ରାତି 24 ଘଣ୍ଟା ସେ ଖାଲି ଘରେ କମେଡି କରୁଛେ। ତ ମୁଇଁ ଲାଇଭ୍ ଆସିଥିଲି ଆଜି, ତ ଆପଣମାନେ ଜଏନ୍ କରିଥିଲେ, ଭଲ୍ ଲାଗଲା, ଖୁସି ଲାଗଲା। ଆଉ ଫାର୍ଷ୍ଟ ଟାଇମ୍ ଆସିଥିଲି, ଆଉ ମୁଇଁ, ମତଲବ ମୁଇଁ ଭାବୁଥିଲି କି ନାଇଁ ଆସେ ବୋଲିକିରି, ହେଲା। ହେଲେ କାଣା କରିଛି, ଜଏନ୍ ବଟନ୍‌କେ ଦେଇଛି ସ୍ନେହା ଆମର ଅନ୍ କରି। ତ ମତେ ମମି କହୁଛି କି ହଁ, ମୁଇଁ ଆସ୍ମି ବୋଲିକିରି କମ୍ୟୁନିଟି ପୋଷ୍ଟ ଦେଇଥିଲି ଆଇମି ବୋଲି, ଲେକିନ୍ ମତେ ଜଣା ନାଇଁ ଥିଲା କି 4 ବାଜି ଗଲାନ ବୋଲି। ଆଉ ମୁଇଁ ହେନ୍ତାକା ଶୁଇଥିଲି, ହେଲା। ତ ସଡନଲି 4ଟା କେତେ 10 କି କେତେ ଗୁଟେ ହେଇଗଲା, ତାପରେ ଆସଲା ଆଉ ସ୍ନେହା ଦେଖଲେ, ତମେ ଜଏନ୍ କର, କାଣା କି କମ୍ୟୁନିଟି ପୋଷ୍ଟ ଦେଇ ଦେଇଥିଲ ଲାଇଭ୍ ଆସ୍ମି ବୋଲି, ନାଇଁ ଆଇବାର୍ ମମି, ଏନ୍ତା ଏନ୍ତା ବେଲା ଆସିକିନି ଫଟାକ୍ ସେ ନିକା ସେ କାଣା କଲା, ଜଏନ୍ ବଟନ୍‌କେ ଅନ୍ କରିଦେଲା, ମୋବାଇଲ୍ ସେ ଧରିଦେଲା। ତ ମୁଇଁ କାଁ କରମି ଆଉ, ତ ହେନ୍ତା ଶୁଇଥିଲି ଆରୁ ଟିକେ ଆପଣଙ୍କର ସାଙ୍ଗେ କଥା ହେଲି, ଭଲ୍ ଲାଗଲା, ଖୁସି ଲାଗଲା। ଆଉ ଫାର୍ଷ୍ଟ ଟାଇମ୍ ଆସିଥିଲି, ମୁଇଁ ଜାଣେ ବି ନାଇଁ ହେନ୍ତା କି ଲାଇଭ୍ ଆସିଲେ କେନ୍ତା କାଣା କରନ୍ ବୋଲି, ତ ଫେର୍ ବି ହେନ୍ତା ଆସିଥିଲି। ତ ଯଦି କିଛି କାଣା କାଣା କହି କୁହା ଦେଲି କି କାଣା ଭୁଲ୍ ଭାଲ୍ କଲି କି କାର୍ ନାଁ ନାଇଁ ନେଇ ଯଦି ବେଲେ ପ୍ଲିଜ୍, ଏଟା କାଣା କି ସ୍ପିଡ୍ ସ୍ପିଡ୍ ସ୍ପିଡ୍‌ରେ ମେସେଜ୍ ପଳାସି କି ନି, ତ ଯଦି କାର୍ ନାଁ ନାଇଁ ବି ନେଇଥିବି, ଯଦି କହିଥିବେ ବୋଇଲେ, ଯଦି ନାଇଁ ନେଇଥିବି ବୋଇଲେ ବି ସରି, ମାଫ କରିଦେବେ। ସେକେଣ୍ଡ ଟାଇମ୍ ଫେର୍ ଆସ୍ମି, ଏବେ ଟିକେ ଜାଣଲି ନ, ତ ସେକେଣ୍ଡ ଟାଇମ୍ ଆଇଲେ ଆଉ କିଛି ପ୍ରୋବ୍ଲେମ୍ ନାଇଁ। ତ ଚାଲ, ଆଉ ଯେନ୍ତା କି ଆଜି ଗୁଟେ ମୁଇଁ କିଏ, କାଣା, କେନର୍ ଏନ୍ତା ସମସ୍ତେ ପଚାରୁଛନ୍, ତ ସମସ୍ତଙ୍କର କ୍ୱେଶ୍ଚିନ୍‌ର ଆନ୍ସର୍ ଦେମି। ଆଉ ମୁଇଁ କାଏଁ ଯେ ଭାଷଣ ବାଜି ଟିକେ ହଉଛି ଏବେ କହନ୍ ତ, ହଜବେଣ୍ଡ ତ ନାଇଁ ନ, ସେ ତ ଏବେ ଆସ୍ଲା ବେଳକେ ବାଜିଯିବା ହେଲେ 8, 9, 10, 11 ବାଜିଯିବା କି କାଣା ଗୁଟେ। ସେ ଯାଇଛନ୍ ଗୁଟେ ଜାଗାକେ, ତାଙ୍କର ମ୍ୟାରେଜ୍ ଅଛି ଯେ ଜଣଙ୍କର, ତ ସେଟା ଯାଇଛନ୍ ପାର୍ଟିରେ, ତ ଲେଟ୍ ହେବା, ସେ ଖାଇକିରି ଆସ୍ବେ। ତ ରୁଟି ବନାମି ଆଉ ଡାଲ ଫ୍ରାଏ ତ କରମି, ମୁଇଁ କାଣା କରମି। ତ ସେଟା କେତେ ଆଉ ବନଉଥିମି, ଏନ୍ତା ବି ଏବେ ନାଇଁ ବନାଇ, ଏବେ ବାଜିଛି 8, ତ ମୁଇଁ 9:30 ଆଡ଼େ ବନେଇମି, ତ 10 ବଜେ ତକ୍ ଠିକ୍ ଖାଇଦେମୁ। ତ ଚାଲ ଟିକେ କଥା ହେମା କି କାଣା କଥା ହେମା, କେନୁ ଷ୍ଟାର୍ଟ କର୍ମା କହନ୍। ଯେନ୍ତା କି ମୁଇଁ ଫାର୍ଷ୍ଟ ଭିଡ଼ିଓରେ ମୁଇଁ ମୋର୍ ଇଣ୍ଟ୍ରୋଡକ୍ସନ୍ ଦେଇଥିଲି କି କାଣା କାଣା ବୋଲିକିରି, ମୁଇଁ କେନର୍ କାଣା ଏନ୍ତା, ଆଜି ସେଟା ମାଇ ଫାର୍ଷ୍ଟ ବ୍ଲଗ୍, ତ ସେଟା କର୍ମା। ଚାଲ ଫିର୍ ମୋର୍ ବ୍ଲଗ୍‌କେ ଷ୍ଟାର୍ଟ କରୁଁ। ନମ୍ବର 1 ବ୍ଲଗ୍ ଆଜି ଫାର୍ଷ୍ଟ ମୁଇଁ ଓପନିଂ କରୁଛେ ମୋର୍ channel. Hello friend, good evening. ଆଉ ପିଙ୍କି ଅଲ୍ ଟାଇମ୍ ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେ। ଆଉ ମତେ ଭଲ ପାଇବା ଦଉନ୍, ଆଶୀର୍ବାଦ ଦଉନ୍। ଆପଣମାନଙ୍କର ସମସ୍ତଙ୍କର ସପୋର୍ଟ ମୋର ମୁଣ୍ଡ ଉପରେ ଥାଉ, ଏନ୍ତା ଆଶୀର୍ବାଦ କରୁଥାଉନ୍। ତ ବ୍ଲଗ୍‌କେ ଆମେ ଷ୍ଟାର୍ଟ କରବାର ଆଗରୁ ଜୟ ଜଗନ୍ନାଥ। ତ କାଣା କହୁଥିଲି, ମୋର୍ ନାଁ କାଣା, ମୁଇଁ କେନର୍, ମୁଇଁ ହେଲା, ମୋର୍ ଘର୍ ହେଲା ଟିଟଲାଗଡ଼, ମୁଇଁ ରହୁଛେଁ ଟିଟଲାଗଡ଼, ଲେକିନ୍ ମୋର୍ ମା ଘର୍ ହେଲା ବଣେଇ, ଆଉ ମୋର୍ ଶାଶୁ ଘର୍ ହେଲା ନେଇକା ସୋନପୁର ଡିଷ୍ଟ୍ରିକ୍ଟ। ତ ମୋର୍ ହଜବେଣ୍ଡ କାଣା କରସନ୍? ମୋର୍ ହଜବେଣ୍ଡ ବିଜନେସ୍ କରସନ୍, ଆଉ ଇଲେକ୍ଟ୍ରିକ୍ ଦୁକାନ ଅଛି, କପଡ଼ା ଆଉ ଚପଲ ତିନିଟା, ଆଉ ଗାଡ଼ି ଫାଡ଼ି କଲ୍ ଫଲ୍‌ରେ ଯାଏସି। ତ ମୋର୍ ହଜବେଣ୍ଡର ବିଜନେସ୍ ସେଟା। ଆଉ ମୋର୍ କେତେଟା ପୁଅ ଝିଅ? ମୋର୍ କେତେଟା ପୁଅ ଝିଅ, ମୋର୍ ବାବୁ ଗୁଟେ ଆମର ଏବେ 1.5 ବର୍ଷ, 2 ବର୍ଷ ହଉଛି, ମୋର୍ କାହ୍ନୁ ଆଉ ସ୍ନେହା ନେହା, ମୋର୍ ଦୁଇଟା ଝିଅ। ଆଉ ସେଥିରେ ବି କମେଣ୍ଟ ଆସିଥିଲା କି ତମର ରିଏଲ ଝିଅ କି ତମର ସେମାନେ ତାଙ୍କର ସାବତ ମା ତମେ ବୋଲିକିରି। ସେମାନେ ମୋର୍, ସ୍ନେହା ମୋର୍ ରିଏଲ ଝିଅ ଆଉ ପୁତଲୁ ବି ମୋର୍ ରିଏଲ ଝିଅ। ମୁଇଁ ନିଜେ ଜନ୍ମ କରିଛେ, ମୁଇଁ ତାର ମା। ଆଉ ଏଇଟା ମୋର୍ ପୁଅ। ନା ବାପା, ଟାଟା କରିଦେ, ଟାଟା। ହାଏ। ଏ ଯେ ଫେର୍ ବଦମାସି କଲା ମୋର୍ ପୁଅ, ମୁଁ ବହୁତ ବଦମାସି। ଆଉ କାଣା କହୁଥିଲି, ମୋର୍ ଶାଶୁ ଶ୍ୱଶୁର ଆସନ୍ତି କି ନାଇଁ? ମୋର୍ ଶାଶୁ ଆସନ୍, ହେଲେ ସେ ଟିକେ ଗାଡ଼ିରେ ବସଲେ, ବସ୍ ଫସ୍‌ରେ ବସଲେ ନେଇକା ତାଙ୍କର ବାନ୍ତି ଫାନ୍ତି ହେସି ବୋଲିକିରି ସେ ନାଇଁ ଆସନ୍। ଆଉ ମୋର୍ ଶ୍ୱଶୁର ବି ଅଛନ୍, ହେନ୍ତା ନାଇଁ କି ମୋର୍ ଶାଶୁ ଶ୍ୱଶୁର ବୁଢ଼ା ହେଇଗଲେ, ବୁଢ଼ା ବୁଢ଼ୀ ହେଲେ ନା ନାଇଁ ସେ। ଜାଣି ଜାଣି ନଟଙ୍କି କରୁଛେ। ତ ସେମାନେ ବି ଆସନ୍, ଆଉ କାହିଁକି ସେ ବସ୍‌ରେ ଏତେ ନାଇଁ ଆସା ଆସି କରୁନ୍, ଆଉ ଗାଡ଼ି ଥୋଡ଼ି ନା ମୋର୍ ଶାଶୁ ଘରେ ଗାଡ଼ି ଅଛି ଯେ ଗାଡ଼ି ନେଇକିରି କାହିଁ ଆଇବେ କାଁ ଖେଲେ। ତ ଆମେ ଯଦି କେବେ ଯିମୁ, ଏବେ ଫୋନ୍ କରିଥିଲେ ଆସ ବୁଲି ବୁଲା କରି ଯିବ ବୋଲୁଥିଲେ, ତ ଆମର ତ ଇନ ମରବା ଲାଗି ଟାଇମ୍ ନାଇଁନ, ଆର୍ କେନେ ଆମେ ଯାଉଛୁ। ହଁ, ଲେକିନ୍ ଯଦି କାମ୍ ପଡ଼ଲା କି ଯଦି ମୋର୍ ଶାଶୁ ଶ୍ୱଶୁର ଦେହ ଖରାପ ହେଲେ ନାଇଁ କାଁ ଯାଉଁ। ହେଲେ ଏନ୍ତା ତ ଏବେ ଯାଇ ନାଇଁ ହେବାର୍, ସ୍ନେହାର ସ୍କୁଲ ଚାଲିଛି, ଟ୍ୟୁସନ ଚାଲିଛି, ତାପରେ ଦୁକାନ ଜାଣିଛନ୍ ତ, ଯେ ଦୁକାନ ଦେଇଛି, ଦୁକାନ ବନ୍ଦ କରିକିରି କେବେ ଯଦି କେନ୍ ଆଡ଼େ ଯିବ ବୋଇଲେ ନିଜର କେତେ ଲସ୍ ହେସି। ତ ହେଥିର୍ ଲାଗି ବୋଲି ଟିକେ ଯାଇ ନାଇଁ ପାରବାର୍ କେନ୍ ଆଡ଼େ, ମା ଘରକେ ବି ଯାଇ ନାଇଁ ପାରବାର୍ ହେଇ ଚକ୍କରରେ। ଆଉ କାଣା କହୁଥିଲି? ହଁ, ହୋମ୍ ଟୁର୍ ଦେଖାବ ବୋଲି କହୁଥିଲେ, ହୋମ୍ ଟୁର୍ ବି ଦେଖାମା ଦିନେ। ଇତାର୍ ଲାଗି ମୁଇଁ କିଛି କରି ନାଇଁ ପାରବାର୍। ଫାର୍ଷ୍ଟ କଥା ଦେଖ, କେନ୍ତା କରୁଛି, ମତେ କଥା କହି ଟିକେ ନାଇଁ ଦେବା। ମୁଇଁ କାଣା କରମି, କେନ୍ତା ମୁଇଁ ରାନ୍ଧୁଥିମି, କେନ୍ତା ମୁଇଁ କରୁଥିମି, ଭିଡିଓ ବନଉଥିମି, କେନ୍ତା ଏଡିଟିଂ କରୁଥିମି ଯେ ଟିକେ ଭାବି ପକଉନି। ଯେତେ ବଦମାସି କରସି ଯେ, ଦେଖ ଟାଟା କରୁଛି, ଟାଟା କରିଦେ। ହାଏ। ବାଏ। Hello. Hello. Good night. Good night. Tata. Bye bye. Bye bye. Bye bye. ଏ ଆମ ମମି କହିଦେ, ମମି। Mummy. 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 ସବୁ ଜାଣିଛି, ମମି ଜାଣିଛି, ବାପା ଜାଣିଛି, ଦିଦି ତ ଜାଣେ ନାଇଁ, ଦିଦ ବୋଲବା, ତାପରେ ଚାଚା ବୋଲୁଛି, ତାପରେ ମାମା ବୋଲୁଛି, ଦାଦା କହୁଛି, ସବୁ ଜାଣିଛି। ଆଉ ଯାହା ବି କହେମା, ଆମେ ଯାହା ବି କହେବ ଗୋଟେ ଅଖେ, ଅଖେ, ସବୁ ଜାଣିଛି। ତ ସ୍ନେହା ନିହା କାଣା କରୁଛନ୍ ଟିକେ ଦେଖଉଛେ। ଆଉ ପୁତଲୁ ତ ସବୁବେଳେ ପୁତଲୁ। ଆଉ ପଚାରସନ୍ ପୁତଲୁ କାଣା କରୁଛି, ପୁତଲୁ ସବୁବେଳେ ବଦମାସି କରସି, ତ ପୁତଲୁକେ ବି ଦେଖେଇ ଦେସି। ଆଉ ମୁଇଁ ତାଙ୍କେ ଟିକେ ଟିକେ ଭିଡିଓରେ କାଏଁ ଯେ ଆଣି ପକାସି, ସତ୍ କଥା କହିଦେମି, କାଏଁ କି ଯେତେବେଳେ ସେମାନେ ବଡ଼ ହେବେ, ତାଙ୍କର ଛୋଟ ଟାଇମରେ ସେମାନେ କେତେ ମସ୍ତି ଘରେ କରୁଥିଲେ, କେନ୍ତା ନଟଖଟ କରୁଥିଲେ, କାଣା କରୁଥିଲେ, କେନ୍ତା ଦିଶୁଥିଲେ, ସେଟା ମାନେ ବଡ଼ ହେଲା ପରେ ଦେଖିପାରବେ। ହେଥିଲାଗି ତାଙ୍କର ସବୁ ଟାଇମର ଟିକେ ଟିକେ ଭିଡିଓ ମାନେ ବନେଇ ପକେଇଥିସି କି ମୋର୍ ଭିଡିଓ ଭାଇରାଲ ହଉ କି ନାଇଁ ହଉ, କି ମତେ କିଏ ପସନ୍ଦ କରୁ କି ନାଇଁ କରୁ, ମତେ କିଏ ଭ୍ୟୁ ମିଳୁ କି ନାଇଁ ମିଳୁ, ମତେ ମତଲବ ଇଟା ନାଇଁ ନ। ଲେକିନ୍ ନାଇଁ କି ମୁଇଁ ଛୁଆ ମାନଙ୍କର ସବୁ ଜିନିଷ୍ କେ ନାଇଁ କ୍ୟାପଚର କରସି କି ମୋର୍ ଛୁଆ ମାନଙ୍କର ମେମୋରି ରହିଯିବା ବୋଲିକିରି। ଆଉ ୟୁଟ୍ୟୁବ ବି ମୁଇଁ ହେଥିଲାଗି ଏକା ଖୋଲିଥିଲି କି ନାଇଁ, ମୋର୍ ଛୁଆ ମାନଙ୍କର ସବୁ ଟିକେ ଟିକେ ମୁମେଣ୍ଟ କେ ନାଇଁ ମୁଇଁ କ୍ୟାପଚର କରମି, ତ ମୁଇଁ ଯଦି ବି ମରି ହଜି ଯିମି କି କିଛି ବି, ତ ଫେସବୁକରେ ହଉ କି ଇନଷ୍ଟାରେ ହଉ, ଆମେ ଭିଡିଓ କି ତାଙ୍କର ଫଟୋ ମାନେ ପୋଷ୍ଟ ଫୋଷ୍ଟ କଲେ ଡିଲିଟ୍ ହେଇଯାଏସି। ନାଇଁ ତ ଯଦି ଧର ମୁଇଁ ନାକି ଫେସବୁକ୍ ଖୋଲିଛେଁ, ଯଦି ମତେ ଧର ପାସୱାର୍ଡ ମୋର୍ ଚେଞ୍ଜ ହେଇଗଲା କି କାଣା, ଫେସବୁକ୍ ମୋର୍ ଗଲା, ମୁଇଁ ଖୋଲି ନାଇଁ ପାରେ, ହେନ୍ତା କାହାସି। ତ ତ କାଣା କି ୟୁଟ୍ୟୁବରେ ମୁଇଁ ଦେଖଲି କି ନାଇଁ, ୟୁଟ୍ୟୁବରେ ଯାହା ବି ରଖିଦେମା ବେଲେ ଆମେ କେବେ ବି କେନ୍ସିଥିରେ ବି ସର୍ଚ୍ଚ କଲେ ଆମର ସବୁ ବାହାରି ଯିବା। ତ ଭାବିଲି କି ନାଇଁ, ବଢିଆ ଆଇଡିଆ ଗୁଟେ, ଏଇଟା ଖୋଲସି ଗୁଟେ ବେଲେ ହେଥିଲାଗି ଖୋଲିଥିଲି। ତ ଖୋଲଲି ବି, ହେଲେ ଆପଣମାନଙ୍କର ଆଶୀର୍ବାଦ ଲାଗି ନାଇଁ ଠିକ୍ ବି ଚାଲିଛି, ଯେନ୍ତା ଚାଲବା କଥା। ଚାଲ, ଧୀରେ ଧୀରେ ହେଲେ ବି ଗାଡ଼ି ଗଡ଼ି ତ ଗଡ଼ି ତ ଯାଉଛି, ତ ଗଡ଼ୁ, ଯେତେ ଦୂର ଯାଉଛି ଯାଉ। ଆଉ ଯେବେ ହେଲେ ତ ପୁରୀ ପହଞ୍ଚିବାର ଅଛି। ପୁରୀ ଆଉ କେତେ ଦୂର ବୋଲି ନାଇଁ କସନ୍, ଯେବେ ବି ହଉ, ଯେତ୍କି ଦିନ ବି ଲାଗୁ, ପୁରୀ ତ ପହଞ୍ଚିବାର ଅଛି, ଯେବେ ହେଲେ ପହଞ୍ଚମା। ଚାଲ, ଗଡ଼ି ଗଡ଼ି ବି ଯାଉ, ଲେକିନ୍ ଚାଲିଥାଉ ଗାଡ଼ି, ମଝିରେ ପେଟ୍ରୋଲ ଫେଟ୍ରୋଲ ନାଇଁ ସରୁ। ଆଉ କାଣା କହେମି? ବାପା ତ, ହଁ, ବାପା ଲାଇଭ୍ ଯେତେବେଳେ ମୁଇଁ ଆସିଥିଲି, ପଚାରୁଥିଲେ ତମ ବାପା ଏବେ କେନ୍ତା ଅଛନ୍ ବୋଲି। ବାପା ଭଲ୍ ନାଇଁ ନ, ବାପା ଭୁବନେଶ୍ୱରରେ ଯାଇଛନ୍ ମେଡିକାଲ ଟ୍ରିଟମେଣ୍ଟ ହେଇ, ଭାଇ ନେଇକରି ଯାଇଛି। ତ ବାବୁ ସେଠି ଗାଡ଼ି ନେଇକରି ସେମାନେ ଯାଇଛନ୍ କିନି, ତ ଗାଡ଼ି ଚଲାଚୁଲି କରୁଥିବା, ତାପରେ ମେଡିକାଲ ଗଲେ ତ କେତେ ଟେନସନ୍ ଯେ ଜାଣିଛନ୍ ତ। ମୁଇଁ ବି ଭାଇ ସାଙ୍ଗେ କଥା ନାଇଁ, ମୋର୍ ହଜବେଣ୍ଡ ମତେ କହୁଥିଲେ ଏନ୍ତା ଏନ୍ତା ବୋଲିକିରି। ଆଉ ବାପା ଏବେ ଭଲ୍ ନାଇଁ ନ ବିଲକୁଲ ବି, ତାଙ୍କର ଦେହ ଖରାପ। ହେଲେ ଟ୍ରିଟମେଣ୍ଟ ଚାଲିଛି, ଆଉ କାଁ କର୍ମା। ମା ସାଙ୍ଗେ ମୁଇଁ ବେଶୀ କଥା ନାଇଁ ପାର୍, ମା ସାଙ୍ଗେ ଯେତେବେଳେ ବି କଥା ହଉଛି ନିକା ମା କାନ୍ଦୁଛି, ତ ମତେ ବି ଦୁଃଖ ଲାଗୁଛି, ମୋର୍ ବି ମୁଣ୍ଡ ଦୁଃଖ ହଉଛି। ସେ କାନ୍ଦି ଦଉଛି, ମୁଇଁ କାନ୍ଦି ଦଉଛି, ତ ମୁଣ୍ଡ ଦୁଃଖ ହଉଛି। ତ ମା ସାଙ୍ଗେ ବି ଏତେ କଥା ନାଇଁ ହେବାର୍, କଥା ହଉଛେଁ ଡେଲି, ନାଇଁ ବୋଲି ନାଇଁ, ହେଲେ ବେଶୀ ଲଙ୍ଗ ଟାଇମ୍ ନାଇଁ କଥା ହେବାର୍, ମା କାନ୍ଦି ଦଉଛି ବୋଲେ ଭଲ୍ ନାଇଁ ଲାଗ୍ବାର୍। ଆଉ ଏବେ ମୋର୍ ଭାଉଜ ଛୁଟିରେ ଅଛନ୍, ସେ ଘରକେ ଆସିଛନ୍, ତ ଛୁଟିରେ ଅଛନ୍ ମୋର୍ ମା ସାଙ୍ଗେ, ତ ଟିକେ ମତେ ଭଲ୍ ଲାଗୁଛି କି ମା ସାଙ୍ଗେ ଯିଏ ହେଲେ ଜଣେ ଅଛି ବୋଲି। ସେ ଏବେ ଛୁଟି ନେଇଛନ୍ କେତେ ଦିନ ତକ୍, ତ ଦୁଇ ଜଣ ଯାକ ସାଙ୍ଗରେ ଅଛନ୍, ଦୁଇ ମା ଝିଅ ବୋଲନ୍ କି ଦୁଇ ଶାଶୁ ବୋହୂ ବୋଲନ୍। ମୋର୍ ମା ତ କେବେ ବୋହୂ ବୋଲି ଭାବେ ନାଇଁ, ଝିଅ ନଜରେ ଦେଖ୍ସି। ତ ଦୁଇ ମା ଝିଅ ଅଛନ୍ ସାଙ୍ଗେ, ତ ମୁଇଁ ନାଇଁ ଥିଲେ କାଁ ହେଲା, ଆଉ ଗୁଟେ ଝିଅ ତ ସାଙ୍ଗରେ ଅଛି। ତ ମତେ ଟିକେ ଅଚିନ୍ତା ଲାଗୁଛି, ମୋର୍ ମାର କେୟାର ସେ ନଉଥିବେ ବୋଲି।